ମା ଲକ୍ଷ୍ମୀଙ୍କର୍ ଅତି ପ୍ରିୟ ହଉଛେ ପିଠା। ଆଉ ଆପଣମାନଙ୍କର୍ ଲାଗି ମୁଇଁ ନେଇକରି ଆସିଛେ ମାଣବସା ଗୁରୁବାର ସ୍ପେସିଆଲ ଗୋଟେ ନୂଆ ରେସିପିଟେ। ଆଉ ଇ ପିଠା ବହୁତ ନରମ, ବହୁତ ସୁଆଦିଆ ଆଉ ବହୁତ ଜାଲିଦାର ବନସି। ଆଉ କାଲି ଲାଷ୍ଟ ଗୁରୁବାରେ ଆପଣ ବି ମା'ଙ୍କର ଠାରେ ଇ ପିଠାକେ ବନେଇକରି ଆପଣ ଭୋଗ ଲଗେଇ ପାରବେ। ଦେଖିପାରୁଥିବେ କେତେ ନରମ ହେଇଛେ ଆଉ କେତେ ଜାଲିଦାର ହେଇଛେ। ଆଉ ବହୁତ କମ ସାମଗ୍ରୀରେ ଇ ପିଠାଟା ବନିକରି ରେଡି ହେଇଯିସି। ତ ଆପଣମାନେ ବି ଇ ପିଠାକେ ଆପଣ ମା'ଙ୍କର ଠାରେ ଭୋଗ ଲଗାଉନ୍। ଏବେ ଆମେ ଭିଡିଓଟା ଷ୍ଟାର୍ଟ କରିଦେମା। ତ ଇନେ ମୁଇଁ ଗୋଟେ ବଡ୍ ଜାଗାଟେ ନେଇଯାଇଛେଁ, ସେଥିରେ ଏବେ ମୁଇଁ ଏଡ୍ କରିଦେବି ଗୋଟେ ଗିନା ଅରୁଆ ଚାଉଲ। ଆପଣ ଯେନ୍ସି ବି କପ୍ ୟା ମେଜରିଂ କପ୍ ୟା ତ ଗୋଟେ ଗିନାରେ ମାପିକରି ଆପଣ ଚାଉଲଟାକେ ଏଡ୍ କରିଦେବେ। ଏବେ ମୁଇଁ ଚାଉଲଟାକେ ବାଉଲରେ ଦେଇଦେବି। ଆଉ ଇଟା ମୁଇଁ ଭଲ୍ ଭାବେ ସଫା କରି ଦେଇଥିଲି ଚାଉଲଟା। ଆଉ ଦେଖିପାରୁଥିବେ, ଇ ଚାଉଲରେ ପିଠାଟା ବହୁତ ବଢ଼ିଆ ହେସି। କିନ୍ତୁ ଆପଣ ଯେନ୍ କୌଣସି ବି ଆପଣ ଚାଉଲଟାକେ ନେଇପାରବେ, ସବୁଥିରେ ବହୁତ ବଢ଼ିଆ ଭାବେ ହେବା। ଆଉ ଏବେ ମୁଇଁ ଇଟାକେ ବୁଡ଼ବାର ହେତକେ ମୁଇଁ ପାଣି ଦେଇଦେବି। ତ ଇନେ ଦେଖିପାରୁଥିବେ, ମୁଇଁ ପାଣି ଦେଇ ଦେଇଛେଁ। ଏବେ ଆମେ ଭଲ୍ ଭାବେ ଟିକେ ଚାଉଲକେ ଧୁଇଦେମା। ଦୁଇ ତିନି ଥର ଧୁଇଲା ବାଦ, ତାର୍ ବାଦ ଆମେ ଫେର୍ ଥରେ ପାଣି ଦେଇକରି ତାକେ ବତରବାର୍ ଲାଗି ଛାଡ଼ିଦେମା। ତ ଇନେ ମୁଇଁ ଦୁଇ ଥର ଧୁଇଲା ବାଦ ମୁଇଁ ଆପଣକେ ଦେଖଉଛେଁ। ଆଉ ଦେଖିପାରୁଥିବେ, ଭଲ୍ ଭାବେ ଚାଉଲଟା ଆମର୍ ସଫା ହେଇଯାଇଛେ। ସେଥିରେ ମୁଇଁ ଏବେ ବୁଡ଼ବାର ହେତକେ ମୁଇଁ ପାନି ଫେର୍ ଦେଇଦେବି। ଆଉ ଏବେ ଆମେ ତାକେ କଭର କରିଦେମା। କଭର କରି କରି ଆମେ 4ରୁ 5 ଘଣ୍ଟା ବତରବାର୍ ଲାଗି ଛାଡ଼ିଦେମା। ତ ଇନେ ମୁଇଁ କଭର କରିଦଉଛେଁ, ଏବେ ଇଟାକେ ସାଇଡରେ କରିଦେମା। ଆଉ ଇନେ 4ରୁ 5 ଘଣ୍ଟା ହେଇଗଲାନ, ମୁଇଁ ଆପଣକେ କଭର ଖୋଲି କରି ଦେଖଉଛେଁ। ଆଉ ଇନେ ଦେଖିପାରୁଥିବେ, ଚାଉଲ ଆମର୍ ପୁରାପୁରି ବତରି ଯାଇଛେ। ମୁଇଁ ଆପଣକେ ଦେଖଉଛେଁ କେତେ ବତରିଛେ, ଗୋଟେ ଭାଙ୍ଗି କରି ବି ମୁଇଁ ଦେଖଉଛେଁ। ଆଉ ଇନେ ଦେଖିପାରୁଥିବେ, ଚାଉଲ ଆମର୍ ଭଲ୍ ଭାବେ ବତରି ଯାଇଛେ। ଏବେ ଆମେ ପାଣିଟାକେ ବାହାର କରିଦେମା। କିନ୍ତୁ ପାଣିକେ ବାହାର କରବାର ଆଗରୁ ଆଉ ଥରେ ଭଲ୍ ଭାବେ ସଫା ପାଣିରେ ଧୁଇଦେବେ। ଧୁଇକରି ଆପଣ ଦେଖିପାରୁଥିବେ, ଇଥିରେ 2 ଚାମଚ ମାତ୍ର ପାଣି ଅଛେ। ଏବେ ଆମେ ଗୋଟେ ମିକ୍ସିଂ ଜାରଟେ ନେମା। ତ ଇନେ ମୁଇଁ ମିକ୍ସିଂ ଜାରଟା ନେଇଯାଇଛେଁ, ସେଥିରେ ମୁଇଁ ଛାନି ଛାନି କରି ଚାଉଲଟାକେ ଇନେ ଏଡ୍ କରିଦେବି। ଏବେ ଇନେ ମୁଇଁ ସବୁଟାକେ ଦେଇ ଦେଇଛେଁ, ଆଉ ଯେନ୍ ପାଣି ଥିଲା ଆମର୍ ବାଉଲରେ, ସେଇ ପାଣିଟା ମୁଇଁ ଏଥିରେ ଏଡ୍ କରିଛେଁ, ମାତ୍ର 2ରୁ 3 ଚାମଚ ହେବା। ତ ଏବେ ମୁଇଁ ପିସି କରି ଆନି ଆସବି। ତ ଇନେ ଦେଖିପାରୁଥିବେ, ପୁରା ଚିକନ ଭାବେ ମୁଇଁ ପିସି କରି ଆନି ଆଇଛେଁ। ଏବେ ମୁଇଁ ଗୋଟେ ବାଉଲରେ ବାହାର କରିଦେବି। ଆଉ ଇନେ ସବୁକେ ବାହାର କଲା ବାଦ ମୁଇଁ ଆପଣକେ ଦେଖଉଛେଁ, ଆମର୍ ପିଠଉଟା କେତେ ଚିକନ କରି ମୁଇଁ ବାଟି କରି ଆନିଛେଁ, ପୁରା ଇ ଟାଇପର ହେବାର କଥା। ତ ଭିଡିଓରେ ଆପଣ ଦେଖିପାରୁଥିବେ କେତେ ଚିକନ ବଟା ହେଇଛେ। ଆମେ ଯେତ୍କି ଚିକନ ବାଟମା, ହେତ୍କି ଆମର୍ ପିଠାଟା ନରମ ବନବା। ତ ଇନେ ମୁଇଁ ଯେନ୍ ଗିନାରେ ମୁଇଁ ଚାଉଲଟା ମାପିଥିଲି, ସେଇ ଗିନାରେ ମୁଇଁ ଅଧା ଗିନା ମୁଇଁ ଗୁଡ଼ ନଉଛେଁ। ଆପଣକେ ଯଦି ମିଠା ଟିକେ ପସନ୍ଦ ଅଛେ, ତ ଆପଣ ଟିକେ ବେଶୀ ବି ନେଇପାରବେ। ଏବେ ମୁଇଁ ନଉଛେଁ ଟିକେ, ଆମର୍ ପିଠାଟା ଟିକେ ସୁଆଦିଆ ଲାଗ୍ବା କହିକରି ମୁଇଁ ଇନେ କିସମିସ୍ ଗୋଟେ ଚାମଚ ଇନେ ଏଡ୍ କରୁଛେଁ। ଆଉ ତାର୍ ସାଙ୍ଗେ ଦେଇଦେବି ନଡ଼ିଆ। ନଡ଼ିଆର ବ୍ରାଉନ ପାର୍ଟଟାକେ ମୁଇଁ ବାହାର କରିଦେଇଛେଁ, ଆଉ ହ୍ୱାଇଟଟାକେ ଖାଲି ଦେଇଛେଁ। ଏବେ ଟିକେ ଆମର୍ ମିଠାଟା ବାଲାନ୍ସ କରବାର୍ ଲାଗି ଇନେ 1 ପିଞ୍ଚ ମୁଇଁ ନୁନ୍ ଏଡ୍ କରିଦେବି। ତାର୍ ସାଙ୍ଗେ ଫ୍ଲେଭର ଲାଗି ମୁଇଁ ଇଲାଚି ପାଉଡର ଇନେ ଏଡ୍ କରିଦେବି। ଇଲାଚି ପାଉଡର ଯଦି ନି ଥିବା, ତ ଆପଣ ଗୋଟା ଇଲାଚିକେ କୁଟି କରି ବି ଇନେ ଏଡ୍ କରିପାରବେ। ଆଉ ଏବେ ଆମେ ଯେହେତୁ ପିଠାଟାକେ ଇନଷ୍ଟାଣ୍ଟ ବନଉଛୁଁ, ସେଥିର୍ଲାଗି ମୁଇଁ ଇନେ ସୋଢ଼ା ନଉଛେଁ 3 ପିଞ୍ଚ। ଇନେ 3 ପିଞ୍ଚ ସୋଢ଼ା ଦେଇକରି ଏବେ ଆମେ ଭଲ୍ ଭାବେ ଗୋଲେଇ ଦେମା ଆମର୍ ପିଠଉଟାକେ। ତ ଇନେ ମୁଇଁ ଗୋଟେ ଚାମଚରେ ଭଲ୍ ଭାବେ ଗୋଲେଇ ଦଉଛେଁ, ଆପଣ ଦେଖିପାରୁଥିବେ। ଯେହେତୁ ଆମେ ଗୁଡ଼ ଦେଇଛୁଁ, ଗୁଡ଼କେ ଟିକେ ମେଲ୍ଟ ହେବାର୍ ଲାଗି ଟିକେ ଟାଇମ୍ ଲାଗ୍ବା। ଆଉ ଯଦି ଆପଣ ଚାହିଁବେ ବେଲେ ହାତରେ ବି ମିକ୍ସ କରିପାରବେ। ତ ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ଗୋଲେଇ ଦେଇଛେଁ। ଇନେ ଗୁଡ଼ ବି ବହୁତ ବଢ଼ିଆ ଭାବେ ମିଲି ଯାଇଛେ ଆମର୍ ପିଠଉ ସାଙ୍ଗେ। ଏବେ ଇଟା ପିଠା ବନାବାର୍ ଲାଗି ପୁରାପୁରି ରେଡି ଅଛେ। ତ ଏବେ ମୁଇଁ ଗ୍ୟାସରେ ଚଢ଼େଇ ଦେଇଛେଁ ଗୋଟେ ମୋଟା ବାଲା କଢ଼େଇଟେ ଆଉ ଗାଢ଼ୁଆ କଢ଼େଇଟେ। ସେଥିରେ ମୁଇଁ ଘି ଏଡ୍ କରିଦେବି। ଯଦି ଆପଣ ପୂଜା ଲାଗି ବନଉଛନ୍, ତ ଆପଣ ଘିରେ ହିଁ ଆପଣ ବନାବେ ପିଠାଟାକେ। ଏବେ ଘିଟା ଘସି ସାରିଲା ବାଦ ମୁଇଁ ଇନେ ଦୁଇ ଡୁଆ ଆଉ ତାର୍ ଟିକେ ଅଧା ମୁଇଁ ଇନେ ଏଡ୍ କରିଦେବି। ବେଶୀ ବଡ଼ ବଡ଼ ଆପଣ ନି କରବେ, ମୋରଟା ଛୋଟ ଡୁଆ ଥିଲା କହିକରି ମୁଇଁ ଇନେ ଅଢ଼େଇ ଡୁଆ ମୁଇଁ ଇନେ ଏଡ୍ କରିଛେଁ। ତାର୍ ବାଦ ମୁଇଁ କଭର କରିଦେବି ଆଉ 5 ମିନିଟ୍ ଆମେ ଲୋ ଫ୍ଲେମ୍‌ରେ ସିଝବାର୍ ଲାଗି ଛାଡ଼ିଦେମା। ଆଉ ଇନେ ଧ୍ୟାନ ରଖିଥିବେ, ଯେତେବେଲେ ଆପଣ କଢ଼େଇଟାକେ ଗରମ କରବେ, ପୁରା ହାଇ ଫ୍ଲେମ୍‌ରେ ଗରମ କରବେ, ତାର୍ ବାଦ ଆପଣ ପିଠଉଟାକେ ଦେବେ। ଇନେ ଆମର୍ ଗୋଟେ ସାଇଡ୍‌ଟା ହେଇଯାଇଛେ, ତ ମୁଇଁ ପଲଟେଇ ଦଉଛେଁ। ଆଉ ଦେଖିପାରୁଥିବେ, ବହୁତ ବଢ଼ିଆ ଭାବେ ହେଇଛେ ଆଉ ତାର୍ କଲର୍ ବି ଦେଖିପାରୁଥିବେ। ମୁଇଁ ତାର୍ ଉପରେ ଟିକେ ଘି ଆଡ୍ କରିଦେବି। ତ ଇନେ ମୁଇଁ ଚାରିଆଡ଼େ ଘି ଟିକେ ଘସି ଦେଲା ବାଦ ମୁଇଁ ତାକେ ଫେର୍ ଥରେ କଭର୍ କରିଦେବି। କଭର୍ କରି କରି ଆମେ 2 ମିନିଟ୍ ଆମର୍ ଆର ସାଇଡ୍‌ଟାକେ ବି ସିଝବାର୍ ଲାଗି ଛାଡ଼ିଦେମା, ତାକି ଦୁହି ଫାଲଟା ଭଲ୍ ଭାବେ ସିଝିଯିବା। ତ ଇନେ ଦେଖିପାରୁଥିବେ, ଦୁହି ପଟଟା ଭଲ୍ ଭାବେ ସିଝି ଯାଇଛେ। ଏବେ ମୁଇଁ ପଲଟେଇ ଦେଇଛେଁ। ଏବେ ଗୋଟେ ପ୍ଲେଟ୍‌ରେ ମୁଇଁ କାଢ଼ିଦେବି। ଇଟା ଆମର୍ ପିଠା ଗୋଟେ ବନିକରି ରେଡି ହେଇଯାଇଛେ। ଏବେ ମୁଇଁ ସେମ୍ ପ୍ରୋସେସ୍‌ରେ ମୁଇଁ ବାକିଟା ବି ବନେଇଦେବି। ତ ମୁଇଁ ଫେର୍ ଥରେ ଘି ଇନେ 1 ଚାମଚ ଇନେ ଏଡ୍ କଲା ବାଦ 2.5 ଚାମଚ ମୁଇଁ ଇନେ ଫେର୍ ଥରେ ଦେଇ ଦଉଛେଁ। ଏବେ କଭର୍ କରିଦେବି ଆଉ ଗ୍ୟାସ୍‌ର ଫ୍ଲେମ୍‌ଟାକେ ଲୋ ରଖିଦେବି। ଆଉ ଇନେ ଦେଖିପାରୁଥିବେ, ସେକେଣ୍ଡଟା ବି ଆମର୍ ବନିକରି ରେଡି ହେଇଯାଇଛେ। ଏବେ ମୁଇଁ ପଲଟେଇ ଦେବି, ତାର୍ ବାଦ ମୁଇଁ ଫେର୍ ଥରେ ଘି ଟିକେ ଦେଇଦେବି, ଉପରେ କା ଘସିଦେବି। ଆଉ ଇନେ ଆମର୍ ସେକେଣ୍ଡ ପିଠା ବି ବନି ଯାଇଛେ। ତ ଇ ଟାଇପ୍‌ର ମୁଇଁ ସବୁ ପିଠା ବନେଇକରି ରେଡି କରିଦେଇଛେଁ। ତ ଇନେ ଦେଖିପାରୁଥିବେ, ଆମର୍ ପିଠା କେତେ ଜାଲିଦାର ବନିଛେ ଆଉ କେତେ ନରମ ବନିଛେ ଆଉ ଖାଏବାର୍ ଲାଗି ବି ବହୁତ ସୁଆଦିଆ ଲାଗ୍ସି। ଆପଣ ଟ୍ରାଏ କରବେ ଆଉ ମା'ଙ୍କର ପାଖେ ଆପଣ ଗୁରୁବାର ବସାରେ ଆପଣ ଭୋଗ ଲଗେଇଦେବେ। ତ କାଲି ଆମର୍ ଲାଷ୍ଟ ଗୁରୁବାର ଏ, ତ ଆପଣ ଇଟାକେ ଜରୁର ଟ୍ରାଏ କରବେ। ମୁଇଁ ଆପଣକେ ଇ ପିଠାଟା ବହୁତ ସିମ୍ପଲ ତରିକାରେ ବତେଇଛେଁ। ଆପଣ ଜରୁର ଟ୍ରାଏ କରବେ ଆଉ ଭିଡିଓ ଯଦି ଭଲ୍ ଲାଗିଥିବା ହେଲେ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ସାଇଡ୍‌ରେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରବା ଲାଗି ନି ଭୁଲବେ। ତ ଆଜି ମୁଇଁ ରହିଲି, ଫେର୍ ମିଲମା ଗୋଟେ ନୂଆ ଭିଡିଓ ସାଙ୍ଗେ। Bye bye.